ନମସ୍କାର, ଜୟ ଜଗନ୍ନାଥ। ଆଜିର ଗୁଟେ ନୂଆ ଆଉ ସୁନ୍ଦର ଭିଡିଓକେ ଆପଣମାନଙ୍କୁ ସମକୁ ଫ୍ରେଣ୍ଡସ୍ ମାନେ ବହୁତ ସାରା ୱେଲକମ୍। ଆଉ ସକାଳ ଟାଇମ୍ ହେଇଯାଉଥିଲା, ମୁଇଁ ବନଉଥିଲି ଏଇଟା ଛୋଟ ଛୋଟ ପିଠା ଚାଉଲରଟା, ଯେନ୍ତିକି ମୁଇଁ ଦେଇଥିଲି ପିଆଜ ଆଉ ଟମାଟର ଟିକେ ଦେଇଥିନି ଆଉ କଞ୍ଚା ମିର୍ଚା ଆଉ ଧନିଆ ପତର ଦେଇକରି ଛୋଟ ଛୋଟ ପିଠା ବନେଇଥିଲି। ବାକି ଟିକେ ବେଟରଟା ଟିକେ ପତଲା ବନିଥିଲା, ଫିର୍ ବି ଭଲ୍ ହେଇଥିଲା। ଆଉ ଏଠି ଦେଖିପାରୁଥିବେ, ଆମ ନିନି ଆଜି ସଣ୍ଡେ ବେଲେ ଯାତ୍ରା କରୁଛେ, ତାର୍ ସାଙ୍ଗମାନେ ଯମଦୂତ ସମକୁ ଡାକିଛେ ଘରକେ ପୁରା। ଆଉ ଯାତ୍ରା କରୁଛେ ଏଟା। ଆଉ ତାପରେ ଏଇଟା ଖାଇ ଖୁଆ ସାରିଲୁ, ଆର୍ ଆମେ ନାକେ ମୁଇଁ ସମସ୍ତେ ବସିଥିଲୁ ହେନେ। ଆଉ ଏଇଟା ମୁଇଁ ବାଛୁଥିଲି ଶାଗ୍। 2-3 ଦିନ ହେଇଗଲାନ, ଶାଗ୍ଟା ପୁରା ବାସି ହେଇକି ରହିଯାଇଥିଲା। ବେଲେ ଅଧା ଶାଗ୍ ପୁରା ପକେଇଦେଲି ଆର୍ ଅଧାକେ ଏଇଟା ବାଛିକି ରଖୁଛେ। କାଣା ହେସି କି ଶାଗ୍ ଆନସି ସିନା, ବାକି ବାଛବାର୍ କଦରା ମାନେ ରହିଯାଏସି ସେ ଶାଗ୍। ଆଉ ଏଇଟା ଟିକେ ବାସି ହେଇଯାଇଥିଲାନ, କେତେ ପକେଇଦେମି ବୋଇଲି, ଆଉ ଏଇଟା ରାନ୍ଧିଦେମି ଆଜିକା। ଆଉ ଏଇଟା କେନ୍ ଶାଗ୍ କହେବେ, ଆପଣମାନଙ୍କର ଆଡ଼େ ଇ ଶାଗ୍ର ନାଁ କାଣା କହେସନ୍ ଯେ କହେବେ। ବାକି ଆମର୍ ଇଆଡ଼େ ତ ଲାଲ୍ ଭାଜି କହେସନ୍। ଭାଜି ବେଲେ ହିନ୍ଦୀରେ ଇଆଡ଼େ ଲାଲ୍ ଭାଜି କହେସନ୍, ବାକି ପତର୍ ଶାଗ୍ ବାଗିଟା ଏନ। ଆଉ ତାରପରେ ଏଇଟା ତେଲ୍, ସୁରସୁ, ମିର୍ଚା ଦେଇଦେଲି, ପିଆଜ ଟିକେ ଛୋଟ ଛୋଟ କରି କାଟିଥିଲି ଦେଇଦେଲି। ଆଉ ପିଆଜ ଟିକେ ଦେଲେ ମତେ ଭଲ୍ ଲାଗ୍ସି, ସାଧା ରାନ୍ଧଲେ ବି ଭଲ୍ ଲାଗ୍ସି, ବାକି ପିଆଜ ଟିକେ ଦେଇଛେଁ। ଆଉ ଗୋଲ୍ଡେନ୍ ବ୍ରାଉନ୍ ହେଇ ସାରିଲା ପରେ ପିଆଜ, ତାପରେ ମୁଇଁ ଶାଗ୍ ଦେଇ ଦଉଛେଁ। ଆଉ ହେତ୍କି ବି ଭଲ୍ ନାଇଁ ଲାଗୁଥି, ଆମର୍ ଗାଁ ଗହଲି ଟେଷ୍ଟ ନୁ ବହୁତ ଖରାପ ଟେଷ୍ଟ ଥିଲା। ଗାଁ ଗହଲିର୍ ଶାଗ୍ କେନ୍ତା ଫ୍ରେଶ୍ ଫ୍ରେଶ୍ଟା ମସ୍ତ ଲାଗ୍ସି ପୁରା। ବାକି ଇନର୍ଟା ସେମାନେ ତୁଲିକିରି ଆନବେ, ଦିନେ ରଖବେ, ତାରପରେ ଆମେ ଫେର୍ ଆନମୁ, ଫ୍ରିଜରେ ଦିନେ 2 ଦିନ ରଖମୁ, ରାନ୍ଧମୁ ବେଲେ ପୁରା ବାସି ହେଇଯାଇଥିସି ଶାଗ୍, ହେ ଟେଷ୍ଟ ପୁରା ନାଇଁ ଥାଏନ। ତାରପରେ ଏଇଟା ମୁଇଁ ତଡ଼କାଟେ ଲଗେଇଦେଲି ଦାଏଲ୍ ଥି। ଆଉ ଆଜି ତ ସିମ୍ପଲ୍ ଖାନା ବନଉଥିଲି, ବାକି ନିନି ନାକେ ଅଣ୍ଡା ଖାଇମି ବଏଲା ବେଲେ ତାର୍ ଲାଗି ହେଟା ମତେ କହୁଥିଲା ଅଣ୍ଡା ଦେ, ଅଣ୍ଡା ଦେ ବୋଲି, ତାର୍ ଲାଗି ଅଣ୍ଡା ଦୁଇଟା ତିନିଟା ସିଝେଇ ଦେଲି ତାପରେ। ଆଉ ଇଆଡ଼େ ଶାଗ୍ ସିଝବାର୍ ବହୁତ ଟାଇମ୍ ଲାଗିଗଲା। ମୁଇଁ ସବୁବେଲେ ନୁନ୍ଟା ଶାଗ୍ ପୁରା ହେଇ ସାରବା ଲାଷ୍ଟକେ ଦେସି, କାଁ ହେଲେ କି ଶାଗ୍ ଥି ଆଗୁରୁ ନୁନ୍ ଦେଇଦେବ ବେଲେ ପୁରା ବହୁତଟେ ନୁନ୍ ଲାଗିଯାଏସି। ମୋର୍ ସାଙ୍ଗେ ବହୁତ ଥର ଏନ୍ତା ହେଇଛେ ବେଲେ ହେଥିର୍ ଲାଗି ମୁଇଁ ଲାଷ୍ଟକେ ଦେସି। ଆଉ ଇଟା ଗାଧି ଗୁଧା ସାରଲା ମହାରାନୀ, ଆଉ କେନ୍ତା ସାର୍ଟଟେ ପିନ୍ଧିଛେ ଆଉ କେନ୍ତା ସ୍କର୍ଟଟେ ପିନ୍ଧିଛେ। ବିଲକୁଲ ବି ନାଇଁ ମାନଲା, ଇଟା ନାଇଁ ପିନ୍ଧରେ ବୋଇଲି ନାଇଁ ମାନଲା। ଆଉ ଅଣ୍ଡା ଖାଇମି, ଅଣ୍ଡା ଖାଇମି ବୋଲି ବହୁତ କଲି କଲା ବେଲେ ତାର୍ ଲାଗି ଅଣ୍ଡା ଏଇଟା ସିଝେଇ ଦେଇଥିଲି ଆଉ ଗୁଟେ ଦେଲି। ଖାଉଛେ ଆଜି ଆମର ମହାରାନୀ। ମୁଡ୍ କାନ୍ ଛଣେଇକରି ତାହାକେ ଗଧେଇ ଦେଇଛେ। ଆଉ ସଣ୍ଡେ ଏକା ଦିନଟେ ଯେନ୍ ଦିନ ସେ ଗାଧସି ପୁରା ଭଲସେ। ଆଉ ବର୍ଷା ଯେ ଆମର ଇଆଡ଼େ ବିଲକୁଲ ଛାଡ଼ବାର୍ ନାଁ ହିଁ ନାଇଁ ନେବାର୍। ତ ସନ୍ଧ୍ୟା ଟାଇମରେ ମୁଇଁ ସୋମବାର କରସି ବେଲେ ମନ୍ଦିର ଯିବାର୍ ଲାଗି ବେଲପତର, ଫୁଲ୍, ନଡ଼ିଆ ଏନ୍ତା ସବୁ ଘିନି ପଲେଇ ଆସିଥିଲୁ ନିନିକେ ଧରିକରି। ଆଉ ଏହାନେ ଦେଖିପାରୁଥିବେ, ଏଇଟା ରାତିର ଟାଇମ୍ ହେଇଗଲା ବେଲେ ମୁଇଁ ଏଇଟା ଟିକେ ସଫା ସୁତର କରିଦଉଛେଁ। କାଁ ହେଲା କି ସବୁ ସୋମବାର ଟିକେ ସଫା ନାଇଁ କଲେ ଭଲ୍ ନାଇଁ ଲାଗେ। ହେନ୍ତେ ବି ତ ସେଟା ମାନେ ରାନ୍ଧିଥିସି, ଇଆଡ଼େ ସିଆଡ଼େ ଛିଞ୍ଚଡ଼ି ଥିସି ବେଲେ ମତେ ଭଲ୍ ନାଇଁ ଲାଗେ। ବେଲେ ସବୁଆଡ଼େ ଯେତେ ରାତ୍ ହେଇଯାଉ, ସଣ୍ଡେ ଦିନ ରାତି ମୁଇଁ ସବୁ ପୁରା ସଫା କରସି ଆଉ ତାର୍ ପରେ ଏକା ଶୁଇସି। ଆଉ ପୁରା ଝୁମରା ଏନ୍ତା ଲାଗୁଥିସି ଯେ ନା କହନା, ରାତିର୍ 12 ବଜେ ତକ୍ କାମ୍ କର ଆମର୍ ବେଲେ ମୋର୍ ଛୁଆ ବି ବହୁତ ହଇରାଣ କରସି, ନାଇଁ ଶୁଏ ରାତି। ଏନ୍ତା ଗୁଟେ ବି ଦିନ ନାଇଁ ହେବାର୍ ଥି ଯେନ୍ ଦିନ ମୁଇଁ 12 ବଜେ ଆଗରୁ ଶୁଇଥିମି। 12 ବଜେ ପରେ ଏକା ସବୁ ଦିନ ଶୁଇସି, କେବେ ବି ଆଗରୁ ନାଇଁ ଶୁଏ। ଆର୍ ଆଦତ୍ ବି ହେଇଗଲାନ, ଝୁମରା ବି ନାଇଁ ଲାଗେ। କାଁ ହେଲା ଯେ ବେଲେ ଛୁଆ ବେଲୁ ନିନି କିନି ହେନ୍ତା ଅଭ୍ୟାସ କରିଦେଇଛୁଁ ତାହାକେ, ପୁରା 12 ବଜେ ପରେ ଏକା ଶୁଇସି। ଆଉ ସ୍କୁଲ ବି ତାର୍ 11:30 ବଜେ ଅଛି ବେଲେ ଜଲ୍ଦି ନାଇଁ ଉଠଲେ ବି ଚଲବା ବୋଲିକରି ହେଥିର୍ ଲାଗି ତାହାକେ ଖେଲୁଥା ବୋଲସି, ମୋବାଇଲ୍ ଟିକେ ଦେଖସି। ଆଉ ଇହାନେ ତାହାକେ ବିଲକୁଲ ବି ଟାଇମ୍ ନାଇଁ ହେବାର୍। ଏତ୍କି ଛୋଟ୍ ଅଛେ, ଡେଲି ଡେଲି ତାହାକେ ହୋମୱାର୍କ ମାନେ ଦଉଛନ୍ ଲେଖବାର୍ ଲାଗି। ଆଉ ଦେଖିପାରୁଥିବେ, ଏଇଟା ସବୁ କିଚେନ୍ ପୁରା ସ୍ଲାବ୍ ପୁରା ସବୁ ପୁରା ନିଟ୍ କ୍ଲିନ୍ କରିଦେଲି, ପୁରା ଡିପ୍ କ୍ଲିନ୍। ତାର୍ ପରେ ହପ୍ତାକୁ ଥରେ ତ କରସି ମୁଇଁ, ସଣ୍ଡେରେ ଏକା କରସି, ବେଲେ ରାତି କରିଦେସିନ ସବୁ ସଫାସୁଫି, ପୋଛା ଟିକେ ଲଗେଇଦେସି। ଆଉ ମୁଇଁ ନାଇକେଁ ଏନ୍ତା 15 ଦିନେ ଥରେ ଏନ୍ତା କରି ସବୁଆଡ଼େ ଟିକେ ଟିକେ ଝରାଝରି କରିଦେସି, କାଁ ହେଲେ ଯେ ବେଲେ କକ୍ରୋଚ୍ ମାନେ ଛୋଟ୍ ଛୋଟ୍ଟା ହେଇଯାଏସନ୍ ନାଇଁ ହେଲେ। ଆଉ ପହେଲା ଯେନ୍ ଆମେ ରହୁଥିଲୁ ବିଲ୍ଡିଂରେ, ହେନେ ନାଇକେଁ ଏନ୍ତା ଡ୍ର ମାନେ ସବୁ ଲାଗିଥିଲା ବେଲେ ବହୁତଟେ ପୁରା ଏନ୍ତା କକ୍ରୋଚ୍ ଛୋଟ୍ ଛୋଟ୍ଟା ମାନେ ହେଇଯାନ୍, ଯେନ୍ଟା କି ସଫା କଲେ ବି ନାଇଁ ଯାଉଥି। ବାକି ଇନେ ହେନ୍ତା ନାଇଁ, ହେତ୍କି ବି ନାଇଁ ହେବାର୍, ବହୁତ କମ୍ ଅଛନ୍। ଅଛନ୍, ବାକି ବହୁତ କମ୍ ଅଛନ୍। ଫେର୍ ବି ମୁଇଁ ଟିକେ ମଝିରେ ମଝିରେ ସାମାନ୍ ମାନେ ଇଆଡ଼୍ ସିଆଡ଼୍ କରି କରି ସଫା କରିଦେସି, ଯେନ୍ଟା କି ପଲେଇ ଯାଏସନ୍, ନାଇଁ ରହନ୍। ଆଉ ସବୁଆଡ଼େ ପୋଛା ଲଗେଇ ସାରିଲା ପରେ ଇଟା ଆସୁଥିଲି ଯାଉଥିଲି ବେଲେ ଫେର୍ ମଇଲା ହେଇଯାଉଥିଲା, ବେଲେ ଫେର୍ ଟିକେ ଟିକେ ସଫା କରବାର୍। ତ ହ୍ୱାଇଟ୍ ଟାଇଲ୍ ନା, ପୁରା ସବୁଆଡ଼େ ଲାଗି ଯାଉଛେ। ଆଉ ନିନିକେ ଆଉ ତାର୍ ବାପାକେ ଝିଅ ତମେ ବାଟେ ଥିବ, ଇହାନେ ନାଇଁ ଆଏବ ଭିତରକେ ବୋଇଲି। ସେମାନେ ତାଙ୍କର୍ ଅଫିସ୍ କାମ୍ ବେଲେ ତାଙ୍କର୍ କାଣା କାଣା ପଢ଼ାପଢ଼ି କରୁଥିସନ୍। ଆଉ ନିନିକେ ମୋବାଇଲ୍ ଦେଇ ଦେଇଛେଁ। ଆଉ ଦେଖି ପାରୁଥିବେ, ଛୁଆଟା ସକାଲୁ ଉଠଲେ କି ସବୁ ଗଦାବା, ରାତି ଗଦାବା, ସଙ୍କଲି ସଙ୍କଲି ଅଥା ହେଥିଲେ ପଡ଼ିଥିସି, ମୁଇଁ ରାତି ଏକା ରଖିଦେସି। ଫେର୍ ସକାଲୁ ସେ ବାହାର୍ କରାସି, ଖେଲସି। ଫେର୍ ରାଏତ୍ ତକ୍ ଏନ୍ତା ପଡ଼ିଥିସି ନ, ବିଖରା ହେଇକରି ପଡ଼ିଥିସି। ଝାଡୁ ଟିକେ ଲଗେଇ ସାରିଲା ପରେ ଏନ୍ତା ପକେଇ ଦେଇଥିସି ନ। କେତେ ରଖୁଥିବ, ଫେର୍ ଭରୁଥିବ, ସେ ଆନୁଥିବ ବେଲେ ହେଥିର୍ ଲାଗି ମୁଇଁ ପଡ଼ିଥାଉ, ଘରକେ ତ କେହି ବି ନାଇଁ ଆବାର୍, ହେନ୍ତେ ବି ଛୁଆମାନେ ଖେଲସନ୍ ବଲସି। ଆଉ ପଡ଼ିଥିସି, ଦେଖି ପାରୁଥିବ ତାର୍ କାଞ୍ଚି ଗୁଡ଼ା ସବୁ ଯାହା ଯାହା ଅଛେ ଏନ୍ତା ଭରିକି ରଖିଦେଲେ ସକାଲୁ ଫେର୍ ସବୁ ବାହାର୍ କରାବା ଆର୍ ଗଦାବା। ତାର୍ ପରେ ଏଇଟା ଦେଖି ପାରୁଥିବେ, ମଶା ହେତ୍କି ନାଇଁ ହନ୍, ହେଥିର୍ ଲାଗି ଖୁଲା ଥିସି ଟିକେ। ଫେର୍ ବି ରାତି ମୁଇଁ ଦେଇଦେସି ସବୁଆଡ଼େ, ଜାଲି ଲଗେଇକରି ସବୁଆଡ଼େ ଦେଇଦେସି। ଆଉ ଟିକେ ମଶା ଧୂପକାଠି ଲଗେଇଦେସି ଆଉ ଟିକେ ଝରାଝରି କରିକରି ହଲ୍ଟା ଇହାନେ ଭଲସେ ଟିକେ ସଫା କରିଦେମି, ପୋଛା ଟିକେ ଲଗେଇଦେମି, ହେତ୍କି ବି ମଇଲା ନାଇଁ ହେଇ। ଆଉ ମୋର୍ ଛୁଆ ହେତ୍କି ମଇଲା ନାଇଁ କରେ, ଘର୍ ବିଖରାସି ବାକି ମଇଲା ନାଇଁ କରେ। ଏନ୍ତା ଅଲଗା ଛୁଆମାନେ କେନ୍ତା ଇଆଡ଼ୁ ସିଆଡ଼ୁ ଆନିକରି ସବୁ ଜିନିଷ୍, ପାଉଡର୍ କେନ୍ କାଣା ଆନିକରି ଗଦେଇ ଦେଇଥିସନ୍, ଇଏ ହେନ୍ତା ନାଇଁ କରେ, ଖାଲି ତାର୍ ସାମାନ୍ ଥି ଖେଲବା। ମୋର୍ ସାମାନ୍ ବିଲକୁଲ୍ ବି ନାଇଁ ଛିଏ। ଆଉ କିଚେନ୍ର ସାମାନ୍ ବିଲକୁଲ୍ ବି ନାଇଁ ଆନେ। ସାନ୍ ଥିଲା ବେଲେ କରୁଥିଲା ହେନ୍ତା କେଚକେଚା, ବାକି ଇହାନେ ନାଇଁ କରବା। ଆଉ ତାର୍ ପରେ ଇଟା ଏତେଟେ ସାମାନ୍ ଥିଲା ଯେ ନାଇଁ କହନ। ଇଆଡ଼େଟା ବି ସବୁ ପର୍ଦା ପୁର୍ଦି ଲଗେଇକରି ଇହାନେ ଆମେ ଶୁଇମୁ ନ ବସ୍। ଆଉ ଇଆଡ଼େଟା ସଫା ନାଇଁ କରିଥେ ବେଲେ ହେଥିର୍ ଲାଗି ହଜବେଣ୍ଡ ନାଇଁ ଆସିଥେ ଇଆଡ଼କେ ବେଲେ ଆମେ ସବୁ ଇଆଡ଼େଟା ସଫା ସୁଫି କରିଦେଲି। ଆଉ ନିନିକେ ବି ତେଲ୍ ଟିକେ ମଖେଇ ଦଉଛେଁ। ଆଉ କାଣା ହେସି କି ଛୁଆମାନେ ସକାଲୁ ରାଏତ୍ ତକ୍ ଖେଲୁଥିସନ୍ ବେଲେ ତାଙ୍କୁ ତେଲ୍ ଟିକେ ନାଇଁ ମଖାଲେ ପୁରା ଗୋଡ଼୍ ହାତ୍ ଦରଦ୍ ହେଇଯାଉଥିସି ବେଲେ ହେଥିର୍ ଲାଗି ତାହାକେ ସବୁଦିନ ମୁଇଁ ତେଲ୍ ମଖାସି। ଯେତେ ଯାହା କହେଲେ ବି ନାଇଁ ମାନବାର୍ ମୋବାଇଲ୍ ଦେଖବାର୍ଟା। ଆଉ ସକାଲୁନୁ ତ ସ୍କୁଲ ଯାଏସି ବେଲେ ତାହାକେ ଟାଇମ୍ ନାଇଁ ମିଲେ, ଯେନ୍ ସନ୍ଧ୍ୟାରେ ଟିକେ ଟାଇମ୍ ଦେଖ୍ସି ଆଉ ରାତି ଟିକେ ଦେଖ୍ସି, ହେତ୍କି ନ। ସନ୍ଧ୍ୟାରେ ଫିର୍ ତାର୍ ହୋମୱାର୍କ ବି କରବାର୍ ଥିସି ବେଲେ ହେଥିର୍ ଲାଗି ମୁଇଁ ଟିକେ ଦେଖ୍ ବୋଲ୍ସି। କେତେ ହେଲେ ଏଭ୍ରୁ ଷ୍ଟ୍ରିକ୍ଟ କରବ ଛୁଆମାନଙ୍କୁ? ହେନ୍ତେ ବି ତ ଡେଲି ଡେଲି ଟାସ୍କ କରୁଛେ, ଦୁଇ ଦୁଇ ପେଜ୍ ବେଲେ ଅଥା ହେଇଯାଉଛେ। ଆଉ ଇହାନେ ଲାଇଟ୍ ଅଫ୍ କଲେ ସେ ଶୁଇବା, ନାଇଁ ହେଲେ ନାଇଁ ଶୁଏ। ତାହାକେ ଶୁଏଇ ସାରିଲା ପରେ ଏକା ମୁଇଁ ଶୁଇମି। ଆଉ ଆଗରୁ ଯଦି ଶୁଇ ପଡ଼ଲି ବେଲେ ସେ ମୋବାଇଲ୍ ଦେଖୁଥିବା ନ ଆଉ ଶୁଏ ବି ନାଇଁ। ଆଉ ତାର୍ ବାପା ବି ତାହାକେ ଗାଲି ବି ନାଇଁ ଦିଅନ୍, କାଁ ହେଲା କି ସେ କାନ୍ଦସି ବେଲେ ତାହାକେ ନାଇଁ ଗାଲି ଦିଅନ୍। ବେଲେ ତାର୍ ପରେ ଇଟା ଦେଖି ପାରୁଥିବେ, ଟାଇମ୍ଟା ପୁରା 12:30 ପାସ୍କେ, ବେଲେ 12:10 ହେଇଗଲାନ। ଆଉ ଇହାନେ ଶୁଇମି ଆଉ 4:30, 5 ବଜେ ଉଠମି ବେଲେ ବିଲକୁଲ୍ ବି ନିନ୍ ନାଇଁ ଛାଡ଼େ ମୋର୍। ତ କାଁ କର୍ମା, ଉଠବାର୍ କେ ପଡ଼ବା, ପୂଜା କର୍ମି ବେଲେ। ତ ଫ୍ରେଣ୍ଡସ୍ ମାନେ, ଯଦି ଭଲ୍ ଲାଗୁଥିବା ଭିଡ଼ିଓ ବେଲେ ଲାଇକ୍, ସେୟାର, ଫଲୋ କରିଦେବେ।